ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଆଉ ୟୁଟ୍ୟୁବରେ ନା ମୁଇଁ ସର୍ଟ ଭିଡ଼ିଓଟେ ଡାଲିଥିଲି ପିଅଁସର, ତ ସେନ ମତେ ବହୁତଟେ କମେଣ୍ଟ ଆସିଥିଲା, କେନ୍ତା କରି ବନାଲ, କେନ୍ତି ବନାଲ ଯେ ଭିଡ଼ିଓଟେ ବନାବ, ଦେଖାବ ବୋଲିକିରି। ତ ଭାବଲି ଚାଲ ବନେଇଦେମା ବୋଲିକିରି। ତ ଇଟା ଦେଖ, ମୋର୍ ହାତେ ଯେନ୍ ଜିନିଷଟେ ଅଛେ ନି, ଧରିଛେଁ ଯେ, ହେଟାକେ ବଲସନ୍ ଚାଇନା ଗ୍ରାସ୍ ତାର୍ ନାଁଟା। ଫିର୍ ଆପଣମାନେ ଭାବବେ ନାଇଁ, ଚୀନ୍ର ଏ କେଁ, ହେଥିର୍ ଲାଗି ଚାଇନା ଗ୍ରାସ୍ ବୋଲିକିରି। ତ ହେନ୍ତା ନିସେ ତାର୍ ନାଁଟା। ତ ଇଟାକେ ନା ମୁଇଁ ଅନଲାଇନ୍ ମଙ୍ଗେଇଥିଲି। ଲୋକାଲ୍ ଦୁକାନେ ମିଲସି କି ନାଇଁ ମିଲି ତ କହି ନାଇଁ ପାରେଁ, ବାକି ମୁଇଁ ଇଟାକେ ଅନଲାଇନ୍ ମଙ୍ଗେଇଥିଲି। ତ ଆପଣମାନେ ବି ବନାବାର୍ ଚାହେବେ ନା, ତ ମୋର୍ ଭିଡ଼ିଓକେ ଏଣ୍ଡ ଯାକ୍ ଦେଖିବେ, ସ୍କିପ୍ ବିଲକୁଲ ବି ନାଇଁ କରବେ। ତ ଫାଷ୍ଟ ତ ମୁଇଁ ଟିକେ ଧୁଇଦେଲି ପହେଲା, ତାର୍ ପରେ ପାଏନ୍ ଟିକେ ଦେଇଦେଲି ଆଉ ଗ୍ୟାସ୍ଟା ଅନ୍ କଲି। ଆଜିନି ବସେଇଦେମା ଖୁରି ଗୁଟେନ। ସେଟାକେ ଆନି ଆମକୁ ନା ପୁରା ପାନି ଲେଖେନ୍ ପିଘଲାବାର୍ ଅଛେ, ପୁରା ପିଘଲି ଯିବା। ଆଉ ସାଇଡ୍ ଆଡ଼େ ନା ମୁଇଁ ଗୁରସ୍ ବସେଇଛେଁ। ପଚରଉଥିଲେ ବି କେତେ ଗୁରସ୍ରେ କେତେ ଦେବାରେ ବୋଲି, ତ ମୁଇଁ ନା 5 ପା ଗୁରସ୍ ନେଲି ଆଉ ପାକଟେ ଚାଇନା ଗ୍ରାସ୍। ଆଉ ଇଟା ମୁଇଁ ଯେନ୍ ଗୁଲୁଛେଁ ନା, ଇଟା କଷ୍ଟାର୍ଡ଼ ପାଉଡ଼ର। ଆପଣମାନେ ଦେଲେ ଦେବେ ଥିବା ବେଲେ, ନି ଥିଲେ ନି ଦେବେ, କିଛି କଥା ନାଇଁ। ଏତ୍କି ଖାଲି କଲର୍ ଟିକେ ଅଲଗା ଦିସ୍ବା ଆଉ ତାର୍ ଫ୍ଲେଭର୍ ବି ଟିକେ ଅଲଗା ହେବା। କଷ୍ଟାର୍ଡ଼ ଆପଣମାନଙ୍କୁ ଭଲ୍ ଲାଗ୍ସି ତ ଦେବେ, ନାଇଁ ଦେଲେ ବି କିଛି ନି। ତ ଇଟା ମୁଇଁ ଗୁରସ୍ ଫୁଟ୍ଲା କିନା ଚିନି ଦେଇଦେଲି, ଯେତ୍କିରିଆ ମିଠା ଭଲ୍ ଲାଗ୍ସି ହେତେ। ଆପଣମାନେ ଦେଖିବେ, ଆପଣମାନଙ୍କୁ କେତ୍କିରିଆ ମିଠା ଭଲ୍ ଲାଗ୍ସି ସେ ଜାନିକରି ଦେଇଦେବେ। ତାପରେ ଦେଖ, ଚାଇନା ଗ୍ରାସ୍ ପୁରା ମେଲ୍ଟ ହେଇଗଲା। ତ ଫୁଟୁଥିବା ଗୁରସ୍ରେ ଆପଣମାନେ ଦେବେ, ଟିକେ ଟିକେ ଦେଇ ଯିବେ ଆଉ ଚମଚ୍ରେ ନା ହଲଉଥିବେ। ତ ଦେଖ, ସବୁ ଦେଇଦେଲି। ଆଉ ଗୁଟେ କହେମି, ମୁଇଁ 5 ପା ଗୁରସ୍, ହେଁ, 5 ପା ଗୁରସ୍ରେ ମୁଇଁ ପାକଟେ ଚାଇନା ଗ୍ରାସ୍ ଦେଲି। ତାରପରେ ଦେଇଦେମା ଏଟା କଷ୍ଟାର୍ଡ଼ ପାଉଡ଼ରକେ ଆଉ ଗୁଲି ଗୁଲା ଦେମା ଏଟା ଭଲ୍ କରି। ଆଉ ଆପଣମାନେ ନା ଇଲାଇଚି ପାଉଡ଼ର ଦେବେ ତ ଦେଇପାରବେ, ମୋର୍ ପାଖେ ନାଇଁ ଥାଇ, ହେଥିର୍ ଲାଗି ମୁଇଁ ନାଇଁ ଦେଲି। ଟିକେ ଟିକେ ନା ଇଆଡ଼୍ ସିଆଡ଼୍ କରିଦେବେ ସବୁ ଦେଲା ପରେ, ଆଉ ତାରପରେ କରିଦେବେ ଗ୍ୟାସ୍କେ ବନ୍ଦ। ଆଉ ଗୁଟେ କଥା, ଗୁରସ୍କେ ଅଟାବାର୍ ବିଲକୁଲ ବି ନାଇଁ ପଡ଼େ। ଗୁରସ୍ ଯେତ୍କିରିଆ ଥିସି ନି, ହେତ୍କିରିଆ ଥିବା ଚାଇନା ଗ୍ରାସ୍ ମିଶେଇଦେବେ, ତାରପରେ କଷ୍ଟାର୍ଡ଼ ମିଶେଇଦେବେ, ଆଉ ଟିକେ ବାଗିର୍ ଫୁଟି ଦେବେ ସବୁ ଦେଲା ପରେ, ବେଶୀ ନାଇଁ ଫୁଟାବେ। ତାରପରେ କରିଦେବେ ଗ୍ୟାସ୍କେ ବନ୍ଦ। ଗ୍ୟାସ୍କେ ବନ୍ଦ କଲା ପରେ ନା ଆପଣମାନେ ଯେନ୍ ଜାଗାରେ ବି ରଖବାର୍ ଚାହେବେ, ଦେଖନ୍, କେକ୍ ଷ୍ଟାଣ୍ଡ ଗୁଟେ ମୋର୍ ପାଖେ ଥିଲା, ତ ଇନ ଦେମି। ଦେଲି ବେଲେ ନା ବହୁତଟେ ଗୁରସ୍ ବଚିଗଲା, ବୋଲେ ବାହାଚିଗଲା କହ ତ। ତ ଭାବଲି ଥାଲି ଗୁଟେ ନ ଦେଇଦେସିଁ ବୋଲିକିରି। ଆଉ ଇଟା ବନାଲା ବେଲେ ନା ମତେ ବି ଟିକେ ଡାଉଟ୍ ଲାଗୁଥାଏ, ଇଟା ଜମ୍ବା କି ନାଇଁ ବୋଲିକିରି। କାଏଁଯେ ଫାଷ୍ଟ ଟାଇମ୍ ତ ମୁଇଁ ବି ବନେଇଛେଁ ନା। ଆଉ ଏତ୍କି ପାନିକେ କେନ୍ତା କରି ଜମାବା ବାଗିର୍ ଲାଗୁଥିଲା। ମୁଇଁ ତ ମୋର୍ ଶାଶୁ ମା'କେ ଦେଖାଲି ବି, ତ ମୋର୍ ଶାଶୁ ମା' ବି କହୁଛନ୍, ଆର୍ ଟିକେ ଗୁରସ୍କେ ତୋତେ ଅଟାବାର୍ ଥିଲା ବୋଲି। ହେନ୍ତା କହିଦେଲେ ବେଲେ ମତେ ତ ଆର୍ ଟିକେ ଡର୍ ଲାଗ୍ଲା। ଲେକିନ୍ ଆପଣମାନେ ବିଲକୁଲ ବି ନାଇଁ ଡରବେ। ପୁରା ପାଏନ୍ ଲେଖେନ୍ ଗୁରସ୍ ଥିବା ବେଲେ ବି ଜମେଇ ଦଉଛେ ପୁରା ଚାଇନା ଗ୍ରାସ୍ଟା। ତ ଦେଖ, ଯେତେ ବାହାଚିଥିଲା ନା, ଏଟାକେ ହାନି ମୁଇଁ ଥାଲି ଗୁଟେ ନ ଦେଇଦେମି। ଆଉ ଇଟା ନା ବେଲା ଟାଇମ୍ ହଉଥିଲା, ଖାନା ପିନା ନାଇଁ ହେଇଥି, ରନ୍ଧା ବଢ଼ା ଖାଲି ସରିଥିଲା ନ। ବାପ୍ ପୁଅ ନାଇଁ ହେଇଥି, ତ ଭାବଲି ଆଜ୍ ବନେଇଦେସିଁ, ଆଉ ଟିକେ ବାକି ଜଷ୍ଟ ଥଣ୍ଡା ହେବାନି, ତାପରେ ଆପଣମାନେ ଫ୍ରିଜ୍ ନ ରଖବେ। ବେଶୀ ଗରମ ହେଲେ ବି ତ ଫ୍ରିଜ୍ ନ ରଖି ନା ହୁଏ ନା। ତ ଟିକେ ଜଷ୍ଟ ଥଣ୍ଡା ହେଲା, ତାପରେ ଚାଲ ଏଟାକେ ହାନି ଫ୍ରିଜ୍ରେ ରଖିଦେମା। ଏତ୍କି ବେଲ୍ ତକ୍ ବି ନା ବିଲକୁଲ ବି ଜଣା ନାଇଁ ପଡୁଥି ଜମ୍ବା କି କାଣା ବୋଲିକିରି। ତ ଦେଖ, 3 ଘଣ୍ଟା ପରେ ପୁରାପୁରି ଜମି ଯାଇଥିଲା। ତ ଏଟାକେ ଆନି ଥାଲି ଗୁଟେରେ ରଖମା। ଆଉ କେନ୍ତା ଜମିଛେ ଯେ ଆପଣମାନେ ଦେଖିପାରବେ। ଟିକେ ଟିକେ ନା ହାତେ ପିଟି ପିଟି ଦେବେ ଯଦି ନାଇଁ ବାହାରବା ବେଲେ, ଲେକିନ୍ ଆସାନୀ ସେ ବାହାରିଗଲା। ଦେଖ, କେତେ ମସ୍ତ ବାହାରଲା ନା, ପୁରା କେକ୍ ଲେଖେନ୍। ଦେଖିକରି ମତେ ତ ଯେନ୍ ଉସତ୍ ଲାଗୁଥିଲା ଯେ ନାଇଁ କହନ। ଆଉ ଇଟା ହେଲା ମୋର୍ ଫେଭରେଟ୍। ଆଜକାଲ୍ ଯାତ୍ରା ମାନକେ ବି ବହୁତଟେ ବିକୁଛନ୍, ଆପଣମାନେ ଦେଖିଥିବେ ଥିବେ। ତ ହେନ୍ତାଟା ଖାଇ ଖାଇ କରି ନା ବହୁତ୍ ଇଚ୍ଛା ଏନ୍ତା ଜିନିଷ୍ ଖାଇବାର୍କେ। ତ ଇଟା ନି ପିସ୍ ପିସ୍ କରି କାଟିଦେଲି ଆଉ ଫାଷ୍ଟ ଦେଲି ଆମର୍ ନିନିକେ। ନିନି ଖାଇବାର୍କେ ପୁରା ଇଆଡ଼େ ସିଆଡ଼େ ନାଇଁ କହନ, ମସ୍ତ ସେ ଦୁଇ ପିସ୍ ଖାଇଦେଲା। ତାର୍ପରେ ମୁଇଁ ବାଢ଼ମି ମୋର୍ ଲାଗି। ଆଉ ଏ ଟାଇମ୍ରେ ମୋର୍ ଶାଶୁ ମା ସନ୍ଧ୍ୟା ଦେଇ ଯାଇଥିଲେ ବେଲେ ଲାଗୁଛେ। ଆଉ ବାପା ବି ନାଇଁ ଥି, ଏମାନେ ଯାଇଥିଲେ ଦୁକାନ। ତ ନିନି ଆଉ ମୁଇଁ କରି ଖାଇଲୁ, ଖାଇକି ସାରଲୁ। ତାପରେ ମୁଇଁ ମୋର୍ ଜେଠାନୀକେ ବି ଟିକେ ଦେଲି, ଆଉ ମୋର୍ ଶାଶୁ ମା ବି ପଛେ ଖାଇଲେ। ଦେଖ, କେତେ ବଢ଼ିଆ ହେଇଛେ ନା, ପୁରାପୁରି ମସ୍ତ ଜମି ଯାଇଥିଲା। ଲେକିନ୍ ଆପଣମାନେ ନା ଏଟାକେ ଫ୍ରିଜ୍ ନ ରଖବେ ହିଁ ରଖବେ। ଫ୍ରିଜ୍ ନ ରଖଲା ପରେ ଯାଇକି ଜମୁଛେ। 3 ଘଣ୍ଟା, 4 ଘଣ୍ଟାଟେ ରଖବେ। ମୁଇଁ ତ ଏନ୍ତା 3 ଘଣ୍ଟା ପାଖାପାଖି ରଖିଛେଁ। ବେଲାକେ ବନେଇଥିଲି କହ 1 ବଜେ ଆଡ଼େ, ଆଉ ସିଧା 6 ବଜେ ଆଡ଼େ, 4 ଘଣ୍ଟା ପାଖାପାଖି ହେଇଯିବା। ତ ଏତେ ଟେଷ୍ଟି ଲାଗୁଥିଲା ନା, ନାଇଁ କହ। ନେକ୍ସଟ ଟାଇମ୍ ଯଦି ମୁଇଁ ବନାମି ନା, କଷ୍ଟାର୍ଡ଼ ପାଉଡ଼ର ମୁଇଁ ନାଇଁ ଦିଏଁ। କଷ୍ଟାର୍ଡ଼ର ମହକଟା ଟିକେ ବେଶୀ ହଉଥାଏ, ତ ଆପଣମାନେ ନାଇଁ ଦେବେ, ମୁଇଁ କହିଦଉଛେଁ। ମସ୍ତ ମୁଇଁ ଖାଇଦେଲି। ଆଉ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ତ ପ୍ଲିଜ୍ ଗୁଟେ ଗୁଟେ ଲାଇକ୍ କରବେ, ଆଉ ଆପଣମାନେ ବି ଥରେ ଟ୍ରାଏ କରବେ ବନାବାର୍କେ। ଯଦି ଆପଣଙ୍କୁ ଏନ୍ତା ଜିନିଷ୍ ଖାଇବାର୍କେ ମନ୍ ଲାଗ୍ସି, ଅନଲାଇନ୍ ମିଲିଯିବା, ଚାଇନା ଗ୍ରାସ୍ ସର୍ଚ୍ଚ କରବେ। ତ ଠିକ୍ ଅଛେ, ବାଏ।